Hello everyone, welcome to my YouTube channel Sambalpuri Train Information. ଆଜିର ଭିଡିଓ ଆମେ ଦେଖମା ସମ୍ବଲପୁର, ଝାରସୁଗୁଡ଼ା, ବରଗଡ଼, ବଲାଙ୍ଗୀର ଆଡ଼ୁ କେନ୍ତା କରି ଯିବା ବି ସୋମନାଥ ଜ୍ୟୋତିର୍ଲିଙ୍ଗ। ସୋମନାଥ ଜ୍ୟୋତିର୍ଲିଙ୍ଗ କେନ୍ ଆଡ଼େ ଅଛେ? ଗୁଜରାଟ ଅଛେ। ସେଟା ଆମେ ଗୁଗଲ ମ୍ୟାପରେ ଦେଖିଦେମି। ପହଲା ଆମର ଯେନ୍ ଟ୍ରେନରେ ଯିମା, କେନ୍ ଟ୍ରେନ କେତେବେଲେ ଯାଉଛେ ଝାରସୁଗୁଡ଼ାରୁ, ଟାଇମ ଟେବୁଲ ବି ଦେଖାମି। ପହଲା ରେଲୱେ ମ୍ୟାପରେ ଦେଖମା ଆମେ ସେ ଟ୍ରେନଟା କେନ୍ କେନ୍ ଆଡ଼ୁ ଯାଉଛେ। ପହଲା ସମ୍ବଲପୁର ଜଙ୍କସନ, ସମ୍ବଲପୁର ଜଙ୍କସନରୁ ଇଆଡ଼େ ଯେନ୍ ଯାଇଛେ ଲାଇନଟା, ଇଟା ଆମର ଝାରସୁଗୁଡ଼ା ଯିବା, ଇଆଡ଼େ ଯିବା ଆମର ରେଢ଼ାଖୋଲ ଦେଇକରି ଅନୁଗୁଳ, ଢେଙ୍କାନାଳ ଆଡ଼କେ ଯାଇପାରମା। ଆର୍ ଇଆଡ଼କେ ଯିମା ହେଲେ ଆମେ ଇଟା ବରଗଡ଼, ବଲାଙ୍ଗୀର ଆଡ଼କେ ଯାଇପାରମା। ସମ୍ବଲପୁରରୁ ଡାଇରେକ୍ଟ ଟ୍ରେନ ନାଇନ ଆମର ସୋମନାଥକେ, ରାଜକୋଟକେ ଯିବାର ପଡ଼ବା। ରାଜକୋଟକେ ଗଲେ ଡାଇରେକ୍ଟ ଟ୍ରେନ ନାଇନ ସମ୍ବଲପୁରରୁ। ବୋଲେ ଆମେ ଝାରସୁଗୁଡ଼ା ଯିମା, ସେ ପଛକେ ସମ୍ବଲପୁର ଇଆଡ଼କେ ଆମର ଦେଇ ବୋଧେ ଝାରସୁଗୁଡ଼ା ଜଙ୍କସନ, ଝାରସୁଗୁଡ଼ା ଜଙ୍କସନ ଯେନ୍ ଆସଲା, ଝାରସୁଗୁଡ଼ା ଜଙ୍କସନରୁ ଇଆଡ଼କେ ଯିମା ଏଇଟା ଆମର ହାବଡ଼ା ଲାଇନ, ରାଉରକେଲା ହାବଡ଼ା ଲାଇନ, ଆର୍ ଇଆଡ଼କେ ଯିମା ଏଇଟା ହଉଛେ ଆମର ବିଲାସପୁର ଲାଇନ। ବିଲାସପୁର ଦେଇକରି ଆମେ, ରାୟପୁର ଦେଇକରି ଆମେ ଯିମା ନାଗପୁର ଆଡ଼କେ। ହେଲା, ବୋଲେ ଇଟାର ଆଗରୁ ମୁଇଁ ଆଗରୁ ଭିଡିଓ ଦେଇଥିଲି, ଦ୍ୱାରିକାର ଭିଡିଓ, ଦ୍ୱାରିକା ଭିଡିଓ ଦେଖିଥିବେ, ସେନ ମୁଇଁ ସୋମନାଥର କିଛି କିଛି ଦେଖେଇଥିଲି। ତ ଇହାଦେ ଦେଖମା ପୁରା ଫୁଲ ଡିଟେଲ୍ସ ଦେଖମା, ଓନ୍ଲି ଆମେ ଦେଖମା ଡାଇରେକ୍ଟ ଝାରସୁଗୁଡ଼ାନୁ ସୋମନାଥ କେନ୍ତା କରି ଯିମା। ଦୁଇ ତିନିଟା ଟ୍ରେନ ବଦଲେବାର ପଡ଼ବା, ହେଲା। ଆର୍ ଗଲା ଥର ଯେନ୍ ଦେଇଥିଲି ମୁଇଁ ଡାଇରେକ୍ଟ ଦ୍ୱାରିକାକେ ଟ୍ରେନ ସେ ଝାରସୁଗୁଡ଼ା ଦୁଇ, ସେ ଭିଡିଓ ଦେଇଥିଲି। ଆର୍ ନାଗେଶ୍ୱର ଜ୍ୟୋତିର୍ଲିଙ୍ଗର ମୁଇଁ କିଛି ଦେଖେଇଥିଲି, ସେ ଓଖା ଯେନ୍ ଯାଉଛେ। ବୋଲେ ଏଇ ଭିଡିଓରେ ଚାଲୁନ୍ ଦେଖମା ଆମେ ଝାରସୁଗୁଡ଼ାରୁ ସୋମନାଥକେ କେନ୍ତା କରି ଯାଇପାରବେ ଯେ, କେନ୍ ଟ୍ରେନରେ ଯାଇପାରବେ, କେନ୍ ଆଡ଼ୁ କରି ଯାଇପାରବେ। ବୋଲେ ଏଟା ହଉଛି ଝାରସୁଗୁଡ଼ା ଜଙ୍କସନ। ଝାରସୁଗୁଡ଼ା ଜଙ୍କସନ ଇଆଡ଼କେ ଆମର ଦେଖି ପାରୁଥିବେ ଏଟା ବ୍ରଜରାଜନଗର, ବ୍ରଜରାଜନଗରରୁ ଇନ ହେମଗିରି, ହେମଗିରିନ ଇନ ଯେ ଆମର ବେଲପାହାଡ଼। ତେବେ ବେଲପାହାଡ଼ନୁ ଫେର୍ ଆଗକେ ଆମର ଇଟା ଯେନ୍ ଦେଖି ପାରୁଥିବେ, ଇନ ଗୁଟେ ବର୍ଡର ଅଛି, ଇଟା ହଉଛି ଆମର ଓଡ଼ିଶା ବର୍ଡର, ଓଡ଼ିଶା ଛତିଶଗଡ଼ ବର୍ଡର। ଇଆଡ଼କେ ହଉଛି ଛତିଶଗଡ଼, ଇଆଡ଼କେ ହଉଛି ଓଡ଼ିଶା। ଦେଖି ପାରୁଥିବେ ରାୟଗଡ଼ ଆସିଗଲା, ଆମର ଛତିଶଗଡ଼ର ଜିଲ୍ଲାଟେ ରାୟଗଡ଼। ତାର ଆଗକେ ଆମର ଚମ୍ପା ଜଙ୍କସନ, ଚମ୍ପା ଜଙ୍କସନ ଇନ ଅଛି ବିଲାସପୁର ଜଙ୍କସନ। ବିଲାସପୁର ଜଙ୍କସନରୁ ଉପର ଆଡ଼େ ଯିମା ହେଲେ ଇନ ପେଣ୍ଡ୍ରା ଆଡ଼କେ ଯିମା, ବୋଲେ ଆମେ ଯିବାର ଅଛି ରାୟପୁର। ବିଲାସପୁରନୁ ଇ ତଲ ଆଡ଼କେ ଯିମା ହେଲେ ଇଟା ଆମର ରାୟପୁର ଆଡ଼କେ ଯିମା, ଦେଖି ପାରୁଥିବେ। ରାୟପୁର ଜଙ୍କସନ ଆସଲା, ରାୟପୁର ଜଙ୍କସନ ହେଲା। ଇନ ରାୟପୁରରେ ଆଉ ଗୁଟେ କଥା କହବାର୍ ମୁଇଁ ଚାହୁଁଛେ, ଯେମାନେ ବଲାଙ୍ଗୀର, ଟିଟଲାଗଡ଼, ଆମର ବରଗଡ଼, ବରପାଲି ଆଡ଼ୁ ଯେମାନେ ଆସୁଛନ୍, ହେଲା, ବରଗଡ଼, ସମ୍ବଲପୁର ଆଡ଼ୁ ଆଡ଼େ ଯେନ୍ମାନେ ତ ଅଛନ୍, ଡାଇରେକ୍ଟ ଝାରସୁଗୁଡ଼ା ପଲେଇ ଯିବେ, ପାସ୍ ପଡ଼ବା। କିନ୍ତୁ ଆମର ଦେଖୁନ୍, ଯେମାନେ ଯେ ବଲାଙ୍ଗୀର ଜଙ୍କସନ, ଦେଖିବ ଏଇଟା ବଲାଙ୍ଗୀର ଜଙ୍କସନ, ବଲାଙ୍ଗୀର, ଆମର ଲୋଇସିଙ୍ଗା, ଡୁଙ୍ଗରିପାଲି, ବରପାଲି, ଇ ପାଖର ଆଖର ଯେମାନେ ବି ଅଛନ୍, ଯଦି ଯିବାର ଅଛେ ବୋଲେ, ଇନୁ ପଲେଇ ଆସବେ ଟିଟଲାଗଡ଼ ଜଙ୍କସନକେ। ଟିଟଲାଗଡ଼ ଜଙ୍କସନରୁ ଫେର୍ ଇଆଡ଼କେ ଯଦି ଆସବେ ବୋଲେ, ଏଟା ଆମର କଟାମଝି, କଟାମଝିରୁ ସିଧା ନୂଆପଡ଼ା ରୋଡ, ଖରିଆର ରୋଡ, ଇଆଡ଼ୁ ଦେଇକରି ସିଧା ରାୟପୁରକେ ଆସୁଛି ଯେନ୍ ଟ୍ରେନ, ରାୟପୁରକେ ପଲେଇ ଆସବେ। ରାୟପୁରନୁ ଅଲଗା ଗୁଟେ ଟ୍ରେନ ବସିକରି ଯାଇପାରବେ। ହେଲା, କେନ୍ତା ବୋଲେ ଡାଇରେକ୍ଟ ଆମର ବଲାଙ୍ଗୀର ଟିଟଲାଗଡ଼ନୁ ଡାଇରେକ୍ଟ ରାଜକୋଟକେ ନାଇନ। ରାଜକୋଟରୁ ଆମକୁ ଏନା ସିଧା ଯିବାର ପଡୁଛେ ସୋମନାଥକେ। ଚାଲୁନ୍ ଦେଖଉଛେ ସେ ରାଜକୋଟ କେନ୍ ଆଡ଼େ ଅଛେ, କାଣା ଯେ। ରାୟପୁର ଜଙ୍କସନ ଇଆଡ଼କେ ଯିମା ହେଲେ ଦୁର୍ଗ ଜଙ୍କସନ, ଦୁର୍ଗ ଜଙ୍କସନରୁ ଫେର୍ ଇଆଡ଼କେ ଯିମା ହେଲେ ସିଧା ଗୋନ୍ଦିଆ ଜଙ୍କସନ। ହେଲା, ଆର୍ ମୁଇଁ ଯେନ୍ କହେଲି ଡାଇରେକ୍ଟ ଯେନ୍ ରାଜକୋଟ କି ଯେନ୍ ସୋମନାଥକେ ଯେନ୍ ଟ୍ରେନ ଡାଇରେକ୍ଟ ନାଇଁ କହୁଛେଁ, ଅହମଦାବାଦକେ ଆସିକରି, ଅହମଦାବାଦକେ ଡାଇରେକ୍ଟ ଟ୍ରେନ ଅଛେ, ଟିଟଲାଗଡ଼, ବଲାଙ୍ଗୀରରୁ ଅହମଦାବାଦକେ ଡାଇରେକ୍ଟ ଟ୍ରେନ ଅଛେ, ଆମର ପୁରୀ ଅହମଦାବାଦ ଯେନ୍ ଟ୍ରେନ ଆସୁଛେ, ଅହମଦାବାଦକେ ଆସିକି ଅହମଦାବାଦ ଟ୍ରେନ ଯଦି ଚେଞ୍ଜ ହେବେ ବୋଲେ ସୋମନାଥକେ ଯାଇ ପାରବେ। ତ ଦେଖଉଛେଁ ସୋମନାଥ ଷ୍ଟେସନକେ ତ ବର୍ତ୍ତମାନ ଟ୍ରେନ ନାଇଁ ଚଲବା, ତାର ପାଖ ଷ୍ଟେସନ ଦେଖଉଛେଁ, ତାହେଲେ ଭିଡିଓ ଲାଷ୍ଟ ତକ ସବୁ ଠିକ୍ ସେ ବୁଝିପାରିବେ। ଏ ବୋଧେ ଗୋନ୍ଦିଆ ଆସଲା, ଗୋନ୍ଦିଆ ତୁମସାର ରୋଡ ଜଙ୍କସନ, ଆଗକେ ଆମର ଇନ ଅଛେ ଆମର ନାଗପୁର ଜଙ୍କସନ। ତ ନାଗପୁର ଜଙ୍କସନରୁ ଆମେ ଇଆଡ଼କେ ଆମର ଇନ ଆମର ଏଇ ବୋଧେ ଇନ ଆସଲା ୱାର୍ଦ୍ଧା ଜଙ୍କସନ। ୱାର୍ଦ୍ଧା ଜଙ୍କସନ ପରେ ଆଗକେ ଆମର ଏଇଟା ହଉଛି ଆମର ମୁମ୍ବାଇ ହାବଡ଼ା ମେନ୍ ଲାଇନ ଏଟା। ୱାର୍ଦ୍ଧା ଜଙ୍କସନରୁ ଫେର୍ ଆଗକେ ଆମର ବଡନେରା, ବଡନେରା ଆଗକେ ଆମର ଅକୋଲା, ଅକୋଲା ଜଙ୍କସନରୁ ଆଗକେ ଆମର ଭୁସାବଲ, ଭୁସାବଲନୁ ଆଗକେ ଆମର ଇନ ଅଛେ ଆମର ସେ ସୁରତକେ ଯିମା। ଆର୍ ଇନ ଆଉ ଗୁଟେ ଯେନ୍ ଅଛେ ଦେଖେଇ ଜିନିଷଟେ ଦେଖୁନ୍, ଇନ ଆମର ଭୁସାବଲ ଜଙ୍କସନରୁ ଇଆଡ଼େ ଅଛେ ଆମର ମନମୋଡ଼, ମନମୋଡ଼ ଦେଇକରି ଇଆଡ଼କେ ଯିମା ହେଲେ ଏଇଟା ଆମର ମୁମ୍ବାଇ ଲାଇନ, ଦେଖି ପାରୁଥିବେ ମୁମ୍ବାଇ ଲାଇନ। ଆର୍ ମନମୋଡ଼ରୁ ଇଆଡ଼େ ଯେନ୍ ଯାଇଛେ ଶିରିଡି ଟର୍ମିନାଲ ଅଛେ, ମୁଇଁ ତାର ସର୍ଟ ଭିଡିଓ ଦେଇଦିନି, ଶିରିଡି ଟର୍ମିନାଲ, ଆମର ସାଇ ବାବା ଏଇଟା। ଆର୍ ଇ ସାଇନଗର ଶିରିଡି ଏଇଟା, ସାଇନଗର ଶିରିଡିରୁ ଇନ ଆମର ଦୁଇଟା ଜ୍ୟୋତିର୍ଲିଙ୍ଗ ଫେର୍ ଅଛେ, ଦେଖିପାରବେ। ଗୁଟେ ହଉଛି ଘୃଷ୍ଣେଶ୍ୱର ଜ୍ୟୋତିର୍ଲିଙ୍ଗ, ଆଉ ଗୁଟେ ହଉଛି ଆମର ତ୍ରିଲୋକେଶ୍ୱର ଜ୍ୟୋତିର୍ଲିଙ୍ଗ, ହେଲା। ଇ ପାଖେ ପାଖେ ଅଛେ, ଗାଡ଼ି ରିଜର୍ଭ କରିକରି ଦେଖିପାରବେ। ବୋଲେ ମାନମାଡ଼ ଆଗକେ ଆମେ ଯାଇକରି ଆମର ଯିବା ସୁରତ ଆଡ଼କେ। ବୋଲେ ଭୁସାବଲ ଆମେ ସିଧା ଆଡ଼କେ ଯିମା ହେଲେ ନନ୍ଦୁରବାର, ନନ୍ଦୁରବାରନୁ ସିଧା ପଲେଇ ଗଲା ସୁରତ। ହେଲା, ଦେଖିବ ଯେ ସୁରତ, ଇନ ଯେ ଉଧନା ଜଙ୍କସନ, ଉଧନା ଜଙ୍କସନରୁ ସୁରତରେ ଇଟା ଆମର ଗୁଟେ ଟାଉନରେ ଅଛେ, ସୁରତ ଟାଉନରେ ଉଧନା ଜଙ୍କସନ ଅଛେ। ସୁରତନୁ ଫେର୍ ଇଆଡ଼କେ ଯିମା, ସୁରତନୁ ଇଆଡ଼କେ ଯିମା, ଇଟା ହଉଛେ ମୁମ୍ବାଇ ଲାଇନ, ଦେଖିବ ଯେ ବୋଇଲେ ଆମର ଯିବାର ଅଛି ସୁରତନୁ ଇଆଡ଼କେ ଯିମା ବୋଇଲେ ସିଧା ଆମର ବଦୋଦରା। ଇନ କେନ୍ କେନ୍ ଷ୍ଟେସନ ମାନେ ଆଇବା ଦେଖୁଛେ, ଦେଖୁନ୍। ଦେଖିପାରୁଥିବେ ବଦୋଦରା ଜଙ୍କସନ, ବଦୋଦରା ଜଙ୍କସନରୁ ଆଗକେ ଆମର ଏନ୍ତା କରି ଏ ଦେଖିପାରୁଥିବେ ଅହମ୍ମଦାବାଦ ଜଙ୍କସନ ଆସିଲା। ପୁରୀରୁ ଅହମ୍ମଦାବାଦ ଜଙ୍କସନ ଯେନ୍, ପୁରୀରୁ ଅହମ୍ମଦାବାଦ ଏକ୍ସପ୍ରେସ ଚଲୁଛେ, ଆମର ବଲାଙ୍ଗୀର ବରଗଡ଼ରୁ ଆସୁଛେ। ପୁରୀ ସୁରତ ଗୁଟେ ୱିକ୍ଲି ଏକ୍ସପ୍ରେସ ଚଲୁଛେ, ଇଟା ସେ ଅହମ୍ମଦାବାଦ କି ପଳେଇ ଆସବେ। ଅହମ୍ମଦାବାଦରୁ ଟ୍ରେନ ଯଦି ଚେଞ୍ଜ ହେବେ ବୋଇଲେ, ଆର୍ ଯଦି ଯିବେ ବୋଇଲେ ହେବା ନିଜର ହିସାବେ। ଆର୍ ଡାଇରେକ୍ଟ ଯଦି ଆମର ଯିବାର ଯଦି ସୋମନାଥକେ ଯଦି ବୁଲୁଛନ୍ ବୋଇଲେ, ନିଜେ ଭାବୁଛନ୍ ବୋଇଲେ, କେନ୍ତା ଯିବେ ଦେଖୁନ୍, ସେ ଆମେ ଟ୍ରେନ ଟାଇମ୍ ଟେବୁଲ ଲାଷ୍ଟକେ ଦେଖାମି, ପରା ରେଲୱେ ମ୍ୟାପ୍ ଦେଖିତେ ଅହମ୍ମଦାବାଦ ତ ଦେଖିଲି, ଅହମ୍ମଦାବାଦରୁ ଆମେ ଇଆଡ଼କେ ଦେଖମା। ଇଆଡ଼କେ ଯିମା ହେଲେ ଇନ ଅଛି ବିରମଗମ, ବିରମଗମ ଜଙ୍କସନରୁ ଆମେ ଯିବାର ଅଛି କେନ୍ ଆଡ଼କେ, ଆଗକେ ନାଇଁ ଯାଇକରି ଇଆଡ଼େ ଗୁଟେ ଯାଇଛେ, ଦେଖିପାରୁଥିବେ। ଇନ ବିରମଗମ ଜଙ୍କସନରୁ ଇଆଡ଼କେ ଯେ ଗୁଟେ ଲାଇନ ଯାଇଛେ, ଇନ ସୁରେନ୍ଦ୍ରନଗର ଜଙ୍କସନ, ସୁରେନ୍ଦ୍ରନଗର ଜଙ୍କସନରୁ ଇନ ଅଛି ୱାନକର ଜଙ୍କସନ, ଇନ ଅଛି ରାଜକୋଟ ଜଙ୍କସନ। ଦେଖିପାରୁଥିବେ, ରାଜକୋଟ ଜଙ୍କସନରୁ ଗଲା ଭିଡିଓରେ ମୁଇଁ ଦେଖେଇଥିଲି ରେଲୱେ ମ୍ୟାପରେ, ରାଜକୋଟ ଜଙ୍କସନ ଇଆଡ଼କେ ଆମର ଇନ ଆମର ସିଧା ଦ୍ୱାରକା ଆଡ଼କେ ଯିପାରମା, ଓଖା ଦ୍ୱାରକା ଆଡ଼କେ ଯିମା, ହେଲା। ଆମେ ହାଡ଼କେ ନାଇଁ ଯାଇକରି ଆମର ଯିବା ଅଛି ସୋମନାଥ। ସୋମନାଥ ଯିମା ବୋଇଲେ ରାଜକୋଟ ଜଙ୍କସନରୁ ଡାଇରେକ୍ଟ ଟ୍ରେନ ଆମର ଯଦି ଆସୁଛେ ବୋଇଲେ ବଲାଙ୍ଗୀର, ବରଗଡ଼, ଝାରସୁଗୁଡ଼ାରୁ ବି ଯେନ୍ ଟ୍ରେନ ବି ଆସୁଛେ, ରାଜକୋଟକେ ଆସୁଛେ, ରାଜକୋଟରୁ ଫେର୍ ଟ୍ରେନ ଚେଞ୍ଜ କରବା ପଡ଼ବା ସୋମନାଥକେ ଯିବାର ଲାଗି ହେଲେ। ବୋଇଲେ ଆମର ରାଜକୋଟନୁ ଉତରି କରି ଫେର୍ ଇଆଡ଼କେ ଯିମା, ଦେଖିପାରୁଥିବେ। ରାଜକୋଟନୁ କେନ୍ତା ବୋଇଲେ ସୋମନାଥ ଡାଇରେକ୍ଟ ଟ୍ରେନ ନାଇନ। ରାଜକୋଟନୁ ଇଆଡ଼କେ ଯିମା ଯେନ୍ ଲାଇନଟେ ଯାଇଛେ, ଇଟା ଆମର ଇନ ଜଟେଶ୍ୱର ଜଙ୍କସନ, ଇନ ଜୁନାଗଡ଼ ଜଙ୍କସନ, ଜୁନାଗଡ଼ ଜଙ୍କସନରୁ ଫେର୍ ଇଆଡ଼େ ଲାଇନ ଯାଇଛେ, ଦେଖ ସିଧା ସିଧା, ଇନ ଅଛେ ଆମର ଭେରାବାଲ ଜଙ୍କସନ। ଭେରାବାଲ ଜଙ୍କସନକେ ଡାଇରେକ୍ଟ ଟ୍ରେନ ନାଇନ। ଯଦି ଆସୁଛେ ବୋଇଲେ ଅହମ୍ମଦାବାଦନୁ ଟ୍ରେନ ଚେଞ୍ଜ କରବା ପଡ଼ବା, କିମ୍ବା ରାଜକୋଟନୁ ଟ୍ରେନ ଚେଞ୍ଜ କରବା ପଡ଼ବା। ରାଜକୋଟନୁ କେନ୍ କେନ୍ ଟ୍ରେନ ଯାଉଛେ ଆର୍ ଅହମ୍ମଦାବାଦ କେନ୍ କେନ୍ ଟ୍ରେନ ଆସୁଛେ ଭେରାବାଲ ଜଙ୍କସନକେ, ମୁଇଁ ସେଟା ଦେଖେଇଦେମି, ହେଲା, ଟାଇମ୍ ଟେବୁଲ ଦେଖେଇଦେମି। ଦେଖ ଭେରାବାଲ ଜଙ୍କସନରୁ ଇନ ଅଛେ ସୋମନାଥ ଜଙ୍କସନ, ସୋମନାଥ ଷ୍ଟେସନ। ଭେରାବାଲ ଜଙ୍କସନ ଅଛେ, ସୋମନାଥ ଜଙ୍କସନ ନୁହେଁ, ହେଲା। ସୋମନାଥ ଷ୍ଟେସନ, ଇଟା ଆମର କାମ ଚାଲିଛେ, କାମଟା କମ୍ପ୍ଲିଟ ହେ ସୋମନାଥକେ ଡାଇରେକ୍ଟ ଟ୍ରେନରେ ଆସିପାରବେ। ଭେରାବାଲ ଜଙ୍କସନରୁ ଉତରି କରି ସୋମନାଥ ଟେମ୍ପଲକେ, ସୋମନାଥ ମନ୍ଦିର, ସୋମନାଥ ଜ୍ୟୋତିର୍ଲିଙ୍ଗ ମନ୍ଦିର, ହେଲା, ଦର୍ଶନ କରିପାରବେ। ଭେରାବାଲ ଜଙ୍କସନରୁ ଇଆଡ଼େ ଗୁଟେ ଲାଇନ ଦେଖିପାରୁଥିବେ, ଇଆଡ଼େ ଗୁଟେ ଏନ୍ତା ଇଆଡ଼କେ ଆମର ଆସିପାରବେ। କିନ୍ତୁ ଆମର ଇହାଦେ ବର୍ତ୍ତମାନ ଯେନ୍ ଟ୍ରେନ ଚଲୁଛେ ଭେରାବାଲ ଜଙ୍କସନରୁ ଇଆଡ଼େ ସିଧା ଆସିପାରବେ ଜୁନାଗଡ଼ ଜଙ୍କସନ, ସିଧା ଆସିଲେ ରାଜକୋଟ ଆସିପାରବେ। ରାଜକୋଟନୁ ଇଟା ଆମର ସୁରେନ୍ଦ୍ରନଗର ଆଡ଼କୁ ଦେଇକରି ସିଧା ଆମର ଅହମ୍ମଦାବାଦକେ ପଲେଇ ଆସବେ। ଅହମ୍ମଦାବାଦ ହଉଛେ ଗୁଜରାଟର, ଗୁଜରାଟ ରାଜଧାନୀ ଗାନ୍ଧୀନଗର। ଗାନ୍ଧୀନଗର ଅହମ୍ମଦାବାଦ ଭିତରେ ଅଛି, ଟାଉନ ଭିତରେ ଗାନ୍ଧୀନଗରଟା ଅଛି, ହେଲା। ମୁଇଁ ଗୁଗଲ ମ୍ୟାପ୍ ତାମାନେ ଦେଖାଁ, କେନ୍ ଗାନ୍ଧୀନଗର କେନ ଅଛି ଆର୍ କାଣା କାଣା ଅଛି ଦେଖେଇ ଦେଲ। ଟ୍ରେନ ଟାଇମ୍ ଟେବୁଲ ବି ଦେଖୁନ୍। ଆପଣ ରେଲୱେ ମ୍ୟାପରେ ଦେଖିପାରିଲେ, ରେଲୱେ ମ୍ୟାପରେ ବୁଝିପାରିଲେ କେନ୍ କେନ୍ ଟ୍ରେନ କେନ୍ କେନ୍ ଆସୁଛେ ଦେଖିପାରିଲେ, ହେଲା। ଏବେ ଦେଖମା ଆମେ ସିଧା ଗୁଗଲ ମ୍ୟାପ୍ ଦେଖେଇଦେମା ଟିକେ, ତାପରେ ଟାଇମ୍ ଟେବୁଲ ଦେଖମା କେନ୍ କେନ୍ ଟ୍ରେନ କାଣା ଆସୁଛେ। ଚାଲନ୍ ଦେଖମା ଆମେ ଗୁଗଲ ମ୍ୟାପରେ। ଆମର ଭାରତରେ ଚାରିଟା ଧାମ ଅଛେ ଆର୍ 12ଟା ଜ୍ୟୋତିର୍ଲିଙ୍ଗ ଅଛେ। ବୋଇଲେ ଆମର ଚାରିଟା ଧାମ ଭିତରେ ଓଡ଼ିଶାରେ ପୁରୀ, ଗୁଜରାଟରେ ଦ୍ୱାରିକା, ଇଆଡ଼େ ତାମିଲନାଡୁରେ ରାମେଶ୍ୱରମ, ଉପରେ ଅଛେ ଆମର ଉତ୍ତରାଖଣ୍ଡରେ ବଦ୍ରୀନାଥ ଧାମ। ଚାରିଟା ଧାମ ଅଛେ, ଆର୍ 12ଟା ଜ୍ୟୋତିର୍ଲିଙ୍ଗ ଅଛେ। ବୋଇଲେ ଆମର ଏଇ ଭିଡିଓରେ ଦେଖମା, ଗୁଗଲ ମ୍ୟାପରେ ଦେଖମା, ସୋମନାଥ ଜ୍ୟୋତିର୍ଲିଙ୍ଗ କେନ୍ତା କରି ଯାଇ ପାରବେ, କେନ ଅଛେ ସୋମନାଥ ଜ୍ୟୋତିର୍ଲିଙ୍ଗ ଜି। ଦେଖିପାରୁଥିବେ, ଇଟା ଆମର ଓଡ଼ିଶା, ଓଡ଼ିଶାରେ ଏନ୍ତା କରି ଆମର ଗୁଜରାଟ ସୁରତ ଦେଇକରି ଆମର ସୋମନାଥ ଯିମା। ବୋଇଲେ ପହଲା ଦେଖିଲେ, ରେଲୱେ ମ୍ୟାପରେ ଦେଖିଲେ, ଓଡ଼ିଶାର ଆମର ସମ୍ବଲପୁର, ଝାରସୁଗୁଡ଼ାରୁ ବିଲାସପୁର, ବିଲାସପୁରରୁ ରାୟପୁର, ନାଗପୁର ଯାଉଛି। ବୋଇଲେ ଦେଖମା ଇହାଦେ ବର୍ତ୍ତମାନ ଅହମ୍ମଦାବାଦ ଆସଲା, ଅହମ୍ମଦାବାଦରୁ ଦେଖିପାରୁଥିବେ, ଅହମ୍ମଦାବାଦ କେନି, ଅହମ୍ମଦାବାଦ ଜଙ୍କସନ ଅଛେ। ଆର୍ ଇନ ତାର କ୍ୟାପିଟାଲ ହଉଛେ ଆମର ଗୁଜରାଟର କ୍ୟାପିଟାଲ, ଗୁଜରାଟ ରାଜଧାନୀ ହଉଛେ ଗାନ୍ଧୀନଗର। ଇଟା ଅହମ୍ମଦାବାଦ, ଗାନ୍ଧୀନଗର ହଉଛେ ଇନ, ଦେଖିପାରୁଥିବେ, ଇଟା ହଉଛେ ଗୁଜରାଟର ରାଜଧାନୀ ହଉଛେ ଗାନ୍ଧୀନଗର। ଆର୍ ଦେଖିପାରିଲେ, ବୋଇଲେ ଆମର ଯିବାର ଅଛେ ସୋମନାଥ ଜ୍ୟୋତିର୍ଲିଙ୍ଗ। ଅହମ୍ମଦାବାଦରୁ ଆମେ ଇଆଡ଼କେ ଯିମା ହେଲେ ସୁରେନ୍ଦ୍ରନଗର, ମୁଇଁ କହିଛି ସୁରେନ୍ଦ୍ରନଗର, ରାଜକୋଟ। ମୁଇଁ କହିଦେଲି, ଦେଖେଇଦେଲି ରେଲୱେ ମ୍ୟାପରେ। ଇଟା ହଉଛେ ରାଜକୋଟ। ଆମର ଓଡ଼ିଶାରୁ ଝାରସୁଗୁଡ଼ାରୁ ଯେନ୍ ଟ୍ରେନ ଆସୁଛେ, ଝାରସୁଗୁଡ଼ାରୁ ଯେନ୍ ଆମର ଓଖାକେ ଦ୍ୱାରକାରେ ଯେନ୍ ଟ୍ରେନ ଯାଉଛେ, ରାଜକୋଟରେ ସେଟା ଅଟକୁଛେ। ରାଜକୋଟରୁ ଯଦି ସୋମନାଥ ଯିବାର ଲାଗି ହେଲେ ରାଜକୋଟରୁ ଟ୍ରେନ ଚେଞ୍ଜ ହେବାର ପଡ଼ବା। କେନ୍ତା ବୋଇଲେ ସୋମନାଥ ଜ୍ୟୋତିର୍ଲିଙ୍ଗକେ ଆମର ଭେରାବଲ ଜଙ୍କସନକେ ଡାଇରେକ୍ଟ ଟ୍ରେନ ନାଇନ, ହେଲା। ଆର୍ ଯଦି ଅହମ୍ମଦାବାଦ ଆସବେ, ଅହମ୍ମଦାବାଦରୁ ଯଦି ଟ୍ରେନ୍ ଚେଞ୍ଜ ହେଇକରି ଆର୍ ଭେରାବଲ ଯଦି ଯିବେ ବୋଲେ ରାଜକୋଟ ଉତରବାର ନାଇଁ ପଡ଼େ, ଡାଇରେକ୍ଟ ଟ୍ରେନ୍ ଭେରାବଲକେ ଯାଇ ପାରବେ, ହେଲା। ଆର୍ ଆଉ ଗୁଟେ ଯେନ୍ ଟ୍ରେନ୍ ଆସେ ଉଇଲି ଏକ୍ସପ୍ରେସ ଅହମ୍ମଦାବାଦକେ, ଆମର ଓଡ଼ିଶାରୁ ବଲାଙ୍ଗୀର ବରଗଡ଼ରୁ ଆମର ପୁରୀ ଅହମ୍ମଦାବାଦ ଯେନ୍ ନାଇଁ ଆସୁଛେ, ବଲାଙ୍ଗୀର ବରଗଡ଼ ଟିଟଲାଗଡ଼ରୁ ଯେନ୍ ଉଇଲି ଏକ୍ସପ୍ରେସ ମାନେ ଆସୁଛେ ଅହମ୍ମଦାବାଦ, ସେଟା ବି ଦେଖାମି କେନ୍ କେନ୍ ଟ୍ରେନ୍ ଆସୁଛେ। ଅହମ୍ମଦାବାଦରୁ ଡାଇରେକ୍ଟ ଟ୍ରେନରେ ଆସି ପାରବେ, ଅହମ୍ମଦାବାଦରୁ ଟ୍ରେନ୍ ଚେଞ୍ଜ ହେଇକରି ଡାଇରେକ୍ଟ ସୋମନାଥ ଭେରାବଲକେ ଫେର୍ ଆସି ପାରବେ। ନାଇଁ ତ ରାଜକୋଟରେ ଇ ଦୁଇ ନ ଟ୍ରେନ୍ ଚେଞ୍ଜ କରା ପଡ଼ବା। ଯେନ ହେଲେ ଯେନ୍ ଟ୍ରେନରେ ଆସୁଛନ୍, ଯେନ୍ ଟ୍ରେନ୍ ରାଜକୋଟକେ ଆସୁଛେ, ରାଜକୋଟରେ ଟ୍ରେନ୍ ଚେଞ୍ଜ କରା ପଡ଼ବା। ଆଉ ଆମର ଅହମ୍ମଦାବାଦକେ ଆସୁଛେ ବୋଲେ ଅହମ୍ମଦାବାଦରୁ ଟ୍ରେନ୍ ଚେଞ୍ଜ ହେଇକରି ଭେରାବଲ ଜଙ୍କସନକେ ଆସବାର ପଡ଼ବା। ଜାନି ପାରଲେ? ତାହେଲେ ଦେଖମା ଆମେ ଫାର୍ ଇମେଜ୍ ଟ୍ରେନରେ ଆର୍ କାଣା ଅଛେ। ଆର୍ ରାଜକୋଟରୁ ଫେର୍ ଇଆଡ଼କେ ଆଇବେ ବୋଲେ ଦେଖମା ସିଧା ଦେଖମା, ଏଇଟା ଜୁନାଗଡ଼, ଜୁନାଗଡ଼ରୁ ଫେର୍ ଆଗକେ ଆମଲେ ଇନ ଅଛେ ଆମର ଭେରାବଲ, ଦେଖିବ ସୋମନାଥ ଲେଖା ହେଇଛେ, ସୋମନାଥ। ସୋମନାଥ ଇନ ଅଛେ ଭେରାବଲ ଜଙ୍କସନ ଗୁଟେ ରେଲୱେ ଷ୍ଟେସନ, ଦେଖିପାରୁଥିବେ ଭେରାବଲକେ ଟ୍ରେନ୍ ଆସୁଛେ, ହେଲା। ସୋମନାଥ ରେଲୱେ ଷ୍ଟେସନ ଇଆଡ଼େ ଅଛେ, ଦେଖିପାରୁଥିବେ ସୋମନାଥକେ ଟ୍ରେନ୍ ନାଇଁ ଆନବାର ଡାଇରେକ୍ଟ, ଯାଉଛେ ସୋମନାଥ ରେଲୱେ ଷ୍ଟେସନ, ହେଲା। ଏ କାମ ଚାଲିଛେ ସୋମନାଥ ରେଲୱେ ଷ୍ଟେସନରୁ ଭେରାବଲ ତକ୍। ଆର୍ ସୋମନାଥ ଜ୍ୟୋତିର୍ଲିଙ୍ଗ ଟେମ୍ପଲ ଅଛେ, ଦେଖିପାରୁଥିବେ, ଇଟା ଅଛି ସୋମନାଥ ଟେମ୍ପଲ, ସୋମନାଥ ଜ୍ୟୋତିର୍ଲିଙ୍ଗ, ହେଲା, ଦେଖିପାରୁଥିବେ, ଇଟା ସୋମନାଥ, ଶ୍ରୀ ସୋମନାଥ ଟେମ୍ପଲ ଇଟା, ହେଲା। ଆର୍ ସୋମନାଥ ଟେମ୍ପଲ ଇଆଡ଼େ ଯେନ୍ ଅଛେ ସମୁଦ୍ର, ଏ ସମୁଦ୍ରର ନାଁ କାଣା କମେଣ୍ଟ କରବେ, ହେଲା। ଏ ସମୁଦ୍ରର ନାଁ ମାନେ କମେଣ୍ଟ କରବେ, କେନ୍ ସାଗର, ଆରବ ସାଗର କି ବଙ୍ଗୋପସାଗର କି ଭାରତ ମହାସାଗର କି ଆର୍ କାଁ କାଁ ସାଗର ଯେ, ଯେନ୍ ମାନେ ଜାନିଛନ୍ କମେଣ୍ଟ କରବେ, ହେଲା। କମେଣ୍ଟ ବକ୍ସ ପୁରା ଆମର ଓପନ ଅଛେ। ଇନ ଆଉ ଗୁଟେ ନଦୀଟେ ଅଛେ, ଇ ନଦୀର ନାଁ କାଣା କମେଣ୍ଟ କରବେ। ଇନ ଗୁଟେ ଅଛେ ଆମର ନଦୀଟେ, ଇ ନଦୀଟେ ଯେନ୍ ଅଛେ, ଇ ନଦୀର ନାଁ କାଣା କମେଣ୍ଟ କରବେ, ହେଲା। ସର୍ଚ୍ଚ ଫାର୍ଚ୍ଚ ମାରି ବଲା କମେଣ୍ଟ କରବେ, ନିଜର ହିସାବେ ଜାନା ଜାନିଯାଅନ୍, ହେଲା। ତ ଏନ୍ତା କିଛି ଆମର ସୋମନାଥ ମନ୍ଦିରକେ ଆସବାର ଲାଗି ହେଲେ ଜାନି ପାରଲେ, ରାଜକୋଟ ନାଇଁ ତ ଅହମ୍ମଦାବାଦର ଟ୍ରେନ୍ ଚେଞ୍ଜ କରବା ପଡ଼ବା। କାରଣ ଦେଖମା ଆମେ କେନ ଟ୍ରେନ୍ ଚେଞ୍ଜ କରବା ପଡ଼ବା, କାଣା ଯେ ଟ୍ରେନ୍ ଟାଇମ୍ ଟେବୁଲ, ମୁଇଁ ସିଧା ଫାର୍ ଇମେଜ୍ ଟ୍ରେନ୍‌କେ ଯଉଛେଁ, ଫାର୍ ଇମେଜ୍ ଟ୍ରେନ୍‌ରେ ଦେଖମା। କାରଣ ଦେଖମା ଆମେ ଫାର୍ ଇମେଜ୍ ଟ୍ରେନ୍‌ରେ। ଦେଖିପାରୁଥିବେ ଆମେ ଫାର୍ ଇମେଜ୍ ଟ୍ରେନ୍‌କେ ଆପ୍‌କେ ପଲେଇ ଆସମା। ଯେନ୍ ମାନଙ୍କର ମୋବାଇଲରେ ଫାର୍ ଇମେଜ୍ ଟ୍ରେନ୍ ଆପ୍ ନାଇନ, ପ୍ଲେ ଷ୍ଟୋରକେ ଯିବେ, ଡାଉନଲୋଡ ମାରିଦେବେ। ପହଲା ଇନ ମାରମା ଝାରସୁଗୁଡ଼ାରୁ, ଇନ ପହଲା ଭେରାଭେଲ ମାରିଦେମା। ଡାଇରେକ୍ଟ ଟ୍ରେନ୍ ଅଛେ ଭେରାଭେଲ। ଭେରାଭେଲ ତ ଦେଖିଲେ ସୋମନାଥ ଯେନ୍ ଆମର ଅଛେ ମନ୍ଦିର ପାଖେ ଭେରାଭଲ ଷ୍ଟେସନ ଅଛେ। ଡାଇରେକ୍ଟ ଟ୍ରେନ୍ ନାଇନ ଭେରାଭଲକେ, ସମ୍ବଲପୁର ଅଛେ କେଁ? ସମ୍ବଲପୁର ଭେରାଭଲକେ ଅଛେ କେଁ? ନାଇନ। ବୋଇଲେ ତାର ପାଖ ଟ୍ରେନ୍ ମୁଇଁ କହୁଛେ ରାଜକୋଟ। ଝାରସୁଗୁଡ଼ା ବୋଇଲେ ମାରୁ, ଝାରସୁଗୁଡ଼ାନୁ ରାଜକୋଟ। ରାଜକୋଟକେ ଡାଇରେକ୍ଟ ଟ୍ରେନ୍ ଅଛେ କେଁ? ହଁ, ଅଛେ, ତିନିଟା ଟ୍ରେନ୍ ଅଛେ। ଝାରସୁଗୁଡ଼ାନୁ ରାଜକୋଟକେ ତିନିଟା ଟ୍ରେନ୍ ଯାଉଛେ। କେତେ କେତେ ଯାଉଛେ, କେତେ କେତେ ଆଡ଼େ ଯାଉଛେ, ତାହେଲେ ଦେଖମା, ଦେଖିପାରୁଥିବେ। ଓଖା ୱେଗଲି ସୁପରଫାଷ୍ଟ ଏକ୍ସପ୍ରେସ ଗୋଟେ ଅଛେ, ପୋରବନ୍ଦର ସୁପରଫାଷ୍ଟ ଗୋଟେ ଅଛେ, ଆର୍ ପୋରବନ୍ଦର କବିଗୁରୁ ସୁପରଫାଷ୍ଟ ଏକ୍ସପ୍ରେସ ଗୋଟେ ଅଛେ। କେତେବେଳେ ଯାଉଛେ? ଝାରସୁଗୁଡ଼ା ଯାଉଛେ ସକାଳର 4:30କେ, ଗାଡ଼ି ନମ୍ବର ହଉଛେ 22906, ସକାଳ 4:30କେ ଯାଉଛେ। ଏଟା ରାଜକୋଟ ପହଞ୍ଚିବା ଆର ଦିନ 30 ଘଣ୍ଟା ଲାଗୁଛେ, ଆର ଦିନ 10:32, 10:30କେ ପହଞ୍ଚୁଛେ ରାଜକୋଟକେ। ଇ ଟ୍ରେନଟା ବୁଧବାରକେ ବୁଧବାର ଝାରସୁଗୁଡ଼ା ଯାଉଛେ। ହେଲା, ସ୍ଲିପର ଯିବେ ବୋଲେ 740 ଟଙ୍କା, ଇନ 740, ଇନ 740, ଆଉ ଇନ ବି 740 ଟଙ୍କାରେ ଯାଇ ପାରବେ। ତାରପରେ ଆଉ ଗୁଟେ ଟ୍ରେନ୍ ଯେନ୍ ଅଛେ ପୋରବନ୍ଦର ସୁପରଫାଷ୍ଟ ଏକ୍ସପ୍ରେସ, ଗାଡ଼ି ନମ୍ବର ହଉଛେ 12906। ଏଟା ରବିବାର ଦିନ ଆର୍ ଶନିବାର ଦିନ ଯାଉଛେ, ଏଟା ଶନିବାର ରବିବାର। ଏଟା ଝାରସୁଗୁଡ଼ାନୁ ଛାଡୁଛେ 4:30କେ, ଏଟା ପହଞ୍ଚୁଛେ, ଏଟା ବି ସମାନ ଟାଇମ୍, ଟାଇମ୍ ସମାନ ରେ, ଖାଲି ଡେଟ୍ ଅଲଗା। ତାରପରେ ଆଉ ଗୁଟେ ଅଛେ ପୋରବନ୍ଦର କବିଗୁରୁ ସୁପରଫାଷ୍ଟ ଏକ୍ସପ୍ରେସ, ଏଟା ସୋମବାରକେ ସୋମବାର ଯାଉଛେ, ଏଟା ସକାଲେ 6:15କେ ଯାଉଛେ ଝାରସୁଗୁଡ଼ାରୁ, ତାର ଗାଡ଼ି ନମ୍ବର 12950। ଏଟା ବି ସମାନ ପଇସା 740 ଟଙ୍କା, ଏଟା ପହଞ୍ଚିବା 12:50କେ ପହଞ୍ଚିବା, ଏଟା ବେଲାକେ ପହଞ୍ଚିବା ରାଜକୋଟ ତକ୍। ଝାରସୁଗୁଡ଼ା ରାଜକୋଟ ତକ୍ ବେଲା ପହଞ୍ଚିବା। କେନ୍ ଆଡ଼େ ଯାଉଛେ? ଚାଲୁନ୍ ଦେଖମା ପହଲା। ଓଖା ହୁଗଲି ଯେନ୍ ଯାଉଛେ ଏଟା, ଏଟା ବାହାରୁଛେ ଶାଲିମାରରୁ। ଶାଲିମାର କେନ ଅଛେ? କୋଲକାତାରେ ଅଛେ, ହାବଡ଼ାରେ ଅଛେ ଶାଲିମାର। ଇନୁ ଯେନ୍ ବାହାରୁଛେ ଶାଲିମାର, ସାନ୍ତରାଗାଛି, ଖଡ଼ଗପୁର, ଟାଟାନଗର, ଚକ୍ରଧରପୁର, ରାଉରକେଲା, ଝାରସୁଗୁଡ଼ା। ଝାରସୁଗୁଡ଼ା ଟାଇମିଂ ଦେଖିପାରୁଥିବେ, 4:28 AM ଅଛେ ଏଟା। ରାୟଗଡ଼, ଚମ୍ପା, ବିଲାସପୁର, ବିଲାସପୁରରୁ ରାୟପୁର। ଦେଖେଇଥିଲି ମୁଇଁ ରେଲୱେ ମ୍ୟାପରେ, ବିଲାସପୁର, ରାୟପୁର, ରାୟପୁର, ଦୁର୍ଗ, ରାଜନନ୍ଦଗାଁव, ଗୋନ୍ଦିଆ, ନାଗପୁର, ବଡନେରା, ଅକୋଲା, ଭୁସାବଲ, ନନ୍ଦୁରବାର, ଉଧନା ହେଲା। ଉଧନା ଜଙ୍କସନ ହେଲା, ଉଧନା ଜଙ୍କସନ ବଡୋଦରା, ଆନନ୍ଦ ଜଙ୍କସନ, ଅହମ୍ମଦାବାଦ। ଅହମ୍ମଦାବାଦ ଜଙ୍କସନକେ ସକାଲେ 5:55କେ ପହଞ୍ଚୁଛେ। ଆର୍ ବିରମଗମ, ସୁରେନ୍ଦ୍ରନଗର ଜଙ୍କସନ, ରାଜକୋଟ ଜଙ୍କସନ। ରାଜକୋଟ ଜଙ୍କସନରେ ପହଞ୍ଚୁଛେ ସକାଲେ 10:30କେ ରାଜକୋଟକେ ପହଞ୍ଚୁଛେ ଏଟା। ରାଜକୋଟ ତ ଦେଖିପାରିଲେ ଟ୍ରେନ୍, ଇ ଟ୍ରେନ୍ ମିଲ ହେନ୍ତା ଯାଉଛେ, ସେ ଗୁଟେ ରୁଟ୍‌ରେ ଯାଉଛେ ଏଟା, ହେଲା, ବିଲାସପୁର, ରାୟପୁର, ତାପରେ ଉଧନା, ଉଧନାନୁ ଅହମ୍ମଦାବାଦ, ଅହମ୍ମଦାବାଦନୁ ରାଜକୋଟ, ଗୁଟେ ରୁଟ୍‌ରେ ତିନି ଟ୍ରେନ୍ ଯାଉଛେ। ତାପରେ ଦେଖମା ଆମେ ଝାରସୁଗୁଡ଼ାରୁ ଅହମ୍ମଦାବାଦ କେନ୍ ଟ୍ରେନ୍ ଯାଉଛେ ଡାଇରେକ୍ଟ। ଇହାଦେ ହୁଗଲି ବାଲା ଡେଲି ଟ୍ରେନ୍ କେବେ କେନ୍ କେନ୍ଟା ଅଛେ ଦେଖମା। ଅହମ୍ମଦାବାଦ, ଅହମ୍ମଦାବାଦର ତାର ରେଲୱେ ଷ୍ଟେସନ କୋଡ୍ ହଉଛେ ADI। ଦେଖ ADI, Ahmedabad railway station code. ତାହେଲେ ମାରିଦେମା ବୋଇଲେ ଇନୁ ଦେଖ, ପହଲା ଦେଖମା ଆମେ ପୋରବନ୍ଦର ସୁପରଫାଷ୍ଟ, ଓଖା ହୁଗଲି ଦେଖମା, ଆଉ କବିଗୁରୁ ଦେଖମା, ଏ ତିନି ଟ୍ରେନ୍ ତ ଯାଉଛେ ଇଟା। ତାପରେ ଭୁଜ ସୁପରଫାଷ୍ଟ ଯାଉଛେ, ଇଟା ଯଦି ରବିବାର କେ ରବିବାର 3:50 କେ ଯାଉଛେ ଝାରସୁଗୁଡ଼ାରୁ, ଇଟା ଅହମ୍ମଦାବାଦ କେ ଯାଉଛେ, ପହଞ୍ଚୁଛେ ସକାଲେ 7:50 କେ ଇଟା। ଟ୍ରେନଟା ଅଲଗା ରୁଟ୍ ରେ ଯାଉଛେ। ଇ ଟ୍ରେନ୍ ମାନେ ତ ମୁଇଁ ଦେଖାଲି ସିଧା ଆମର ବିଲାସପୁର ରାୟପୁର ରୁଟ୍ ରେ ଯାଉଛେ। ଇ ଟ୍ରେନଟା, ଇ ଟ୍ରେନଟା, ଇ ଟ୍ରେନଟା, ଇ ଟ୍ରେନଟା କେନ୍ ରୁଟ୍ ରେ ଯାଉଛେ? ଇ ପହଲା ଟ୍ରେନଟା ଭୁଜ ସୁପରଫାଷ୍ଟ ଅଲଗା ରୁଟ୍ ରେ ଯାଉଛେ। ଇଟା 28 ଘଣ୍ଟା ଲାଗୁଛେ, ଇଟା 25 ଘଣ୍ଟା ଲାଗୁଛେ। କେନ୍ ରୁଟ୍ ରେ ଯାଉଛେ, ତାହେଲେ ଦେଖମା। ଦେଖ ଝାରସୁଗୁଡ଼ା ନୁ ବାହାରୁଛେ ରାୟଗଡ଼, ଚମ୍ପା, ବିଲାସପୁର। ବିଲାସପୁର ନୁ ଉପର ଆଡ଼କେ ଗୋଟେ ଯେନ୍ ଥିଲା ପେଣ୍ଡ୍ରା ରୋଡ ମୁଇଁ କହିଦେଇ, ପେଣ୍ଡ୍ରା ରୋଡ, ଅନୁପପୁର, ଶାହଡୋଲ, କଟନୀ, ମୁଡ଼ୱାରା, ଦାମୋହ, ସାଗର, ବିନା, ବିଦିଶା, ସନ୍ତ ହିରଦାରାମ ନଗର, ସୁଜଲପୁର, ଉଜ୍ଜୈନ ଜଙ୍କସନ। ଇ ଟ୍ରେନରେ ଯିବାର, ଡାଇରେକ୍ଟ ଉଜ୍ଜୈନ ବି ଯାଇପାରବେ ଇ ଟ୍ରେନରେ, ହେଲା। ଉଜ୍ଜୈନ ବି ଆମର ଯେନ୍ ଜ୍ୟୋତିର୍ଲିଙ୍ଗ ଅଛେ ଉଜ୍ଜୈନରେ, ଇ ଟ୍ରେନରେ ଯେ ଉଜ୍ଜୈନ ବି ଯାଇପାରବେ। ଉଜ୍ଜୈନ ପହଞ୍ଚିବେ ସକାଲେ 11 PM, ରାତିଟା 11 PM ଅଛେ, ରାତି 11 PM। Ujjain ଯଦି ଯିବେ ବୋଇଲେ ଉଜ୍ଜୈନ ରାତି 11:05 କେ ପହଞ୍ଚି ପାରବେ। ଦେଖିପାରୁଥିବେ ଲେଟ୍ ହେଇକରି 3:35 ହେଇଯାଇଛି। ତାପରେ ନାଗଡ଼ା, ରତଲାମ, ତାପରେ ଇ ବାଟେ କରି ଆନନ୍ଦ ନୁ ଅହମ୍ମଦାବାଦ କେ ପହଞ୍ଚିବା ଏଟା ସକାଲେ 7:50ଟା 10:44 କେ। ଟ୍ରେନ୍ ଟିକେ ଲେଟ୍ ହଉଛି, ହେଲା। ଏଟା ଆମର ଭୁଜ ଯାଉଛି, ଭୁଜ। ଗୋଟେ ଷ୍ଟେସନର ନାଁ ଭୁଜ। ଗାନ୍ଧୀଧାମ ପରେ ଆଦିପୁର, ଆଦିପୁର ପରେ ଭୁଜ ଅଛି, ହେଲା। ତାର ଆଉ ଗୋଟେ ଟ୍ରେନ୍ ଅଛି ଅହମ୍ମଦାବାଦ ସୁପରଫାଷ୍ଟ, ଏଟା କେନ୍ ରୋଡ ଯାଉଛି ଦେଖୁନ୍। ଏଟା ଝାରସୁଗୁଡ଼ା ବାହାରଲା, ଆମର ବେଲପାହାଡ଼, ରାୟଗଡ଼ ଦେଇକରି ଇଟା ଚମ୍ପା ଜଙ୍କସନ, ଜାଞ୍ଜିର, ବିଲାସପୁର। ବିଲାସପୁର ନୁ ଇଟା ବି ଆମର ରାୟପୁର ରୋଡ ରେ ଯାଉଛି। ବିଲାସପୁର ଦୁର୍ଗ, ଆମର ରାୟପୁର ନୁ ଦୁର୍ଗ, ଦୁର୍ଗ ନୁ ରାଜଗଙ୍ଗପୁର, ଇଟା ସେ ଗୋଟେ ରୋଡ ରେ ଯାଉଛି, ଦେଖିପାରିଲେ? ଆଉ ଗୋଟେ ଇ ଟ୍ରେନଟା ଡେଲି ଟ୍ରେନ ଏଟା, ଅହମ୍ମଦାବାଦ ସୁପରଫାଷ୍ଟ ସକାଳେ ଡେଲି ଟ୍ରେନ ଏଟା। ତାପରେ ଦେଖମା ଆମେ ସମ୍ବଲପୁର ଅହମ୍ମଦାବାଦ କେନ୍ କେନ୍ ଟ୍ରେନ ଯାଉଛେ କେଁ। ଝାରସୁଗୁଡ଼ା ଅହମ୍ମଦାବାଦ ତ ଦେଖିଲେ, ରାଜକୋଟ ତ ଦେଖିଲେ, ଝାରସୁଗୁଡ଼ା ରାଜକୋଟ ତ ଦେଖିଲେ, ଝାରସୁଗୁଡ଼ା ନୁ ଅହମ୍ମଦାବାଦ ତ ଦେଖିଲେ, ହେଲା। ତାପରେ ସମ୍ବଲପୁର ଅହମ୍ମଦାବାଦ କେନ୍ କେନ୍ ଟ୍ରେନ ଯାଉଛେ କେଁ ଦେଖିପାରୁଥିବେ, ତିନିଟା ଟ୍ରେନ ବତଉଛେ, ଗାନ୍ଧୀଧାମ ହୁଗଲି ଅହମ୍ମଦାବାଦ ସୁପରଫାଷ୍ଟ, ଆଉ ଗୋଟେ ପୁରୀ ଆଜମେର ସୁପରଫାଷ୍ଟ। ଏ ତିନି ଟ୍ରେନ ପୁରୀରୁ ବାହାରୁଛେ, ହେଲା। ପୁରୀରୁ ଦେଖମା ବୋଲେ ଟ୍ରେନ ମାନଙ୍କର ନାଁ ମୁଇଁ କହୁଛେ, ଦେଖୁନ୍, 12994 ଏନ୍ ଯାଉଛେ ଏଇଟା ଗୁଟେ, ଆଉ ଗୁଟେ 20861, ଆଉ ଗୁଟେ ଅଛେ 20823, ହେଲା। ଏ ତିନି ଟ୍ରେନ, ଏଟା ଆମ ପୁରୀରୁ ପହଲା ମାରି ଦଉଁ, ଡାଇରେକ୍ଟ ଅହମ୍ମଦାବାଦ କେ କେନ୍ କେନ୍ ଟ୍ରେନ ବତେଇଦେବା। ତେବେ ପୁରୀ ଅହମ୍ମଦାବାଦ ମାରବା ବୋଲେ, ଏ ଗୁଟେ ଟ୍ରେନ ଯେନ୍ ଯାଉଛେ, ଏଟା ଆମର ଉପରେ ଫାର୍ଷ୍ଟ ଯେନ୍ ଅଛେ, ଏଟା 9:50 କି ଏଟା, ଏଟା ପୁରୀରୁ ବାହାରି 9:50 କି ରବିବାର କେ ରବିବାର ଯାଉଛେ। ଏ ଟ୍ରେନ, ଏ ରୁଟ ଫେର ଅଲଗା ଅଛି। ଏ ରୁଟର ଏଟା ଟ୍ରେନର ମୁଇଁ ପଛେ କହେମି। ପହଲା ଆମେ ଯେନ୍ ସମ୍ବଲପୁର ଦେଖୁଛୁଁ, ଯେନ୍ ବି ଟ୍ରେନ ଯାଉଛେ, ପୁରୀରୁ ବାହାରୁଛେ, ସମ୍ବଲପୁର ଦେଇକରି ଯାଉଛେ। ସମ୍ବଲପୁର ନୁ ଆମର ବରଗଡ଼, ବଲାଙ୍ଗୀର, ଟିଟଲାଗଡ଼ ଦେଇକରି, ରାୟପୁର ଦେଇକରି ଯାଉଛେ। ସେଥିର୍ ଲାଗି ମୁଇଁ ସେଟା ଡାଇରେକ୍ଟ ପୁରୀରୁ ମାରିଦେମି। ହେଲା, ପୁରୀରୁ ମାରିଦେମା ବୋଲେ, ଇ ଦୁଇ ଟ୍ରେନ, ଇଟା ଗୁଟେ ଆର୍ ଇଟା ଗୁଟେ, ଗାନ୍ଧୀଧାମ ହୁଗଲି ସୁପରଫାଷ୍ଟ ଏକ୍ସପ୍ରେସ ଆର୍ ଅହମ୍ମଦାବାଦ ସୁପରଫାଷ୍ଟ ଏକ୍ସପ୍ରେସ। ଇ ଦୁଇ ଟ୍ରେନ କେନ୍ ଆଡୁ ଯାଉଛେ ଜାନିଛ? ଇ ଦୁଇ ଟ୍ରେନ ଆମର ଦେଖୁନ୍, ଦେଖୁନ୍, ଏନୁ ମାରିଦେମା ବୋଲେ ଦେଖିପାରୁଥିବେ, ପୁରୀରୁ ଖୋର୍ଦ୍ଧା, ଖୋର୍ଦ୍ଧାରୁ ବାଲୁଗାଁ, ବାଲୁଗାଁ ଛତ୍ରପୁର, ବରହମପୁର, ପଲାସା, ଶ୍ରୀକାକୁଲମ, ବିଜୟନଗରମ, ବିଜୟନଗରମ ଯାଉଛେ, ଆଉ ପୁରୀରୁ ଖୋର୍ଦ୍ଧା, ଖୋର୍ଦ୍ଧାରୁ ବିଜୟନଗରମ। ରେଲୱେ ବି ଏବେ ଦେଖେଇଦେମି, ଦେଇ ଯେନ୍ମାନେ ଆମର ଭିଡିଓ ମାନେ ଦେଖୁଛନ୍, ଆମର ପୁରୀରୁ ଖୋର୍ଦ୍ଧାରୁ ବାହାରଲା, ଖୋର୍ଦ୍ଧାରୁ ବିଜୟନଗରମ, ବରହମପୁର ଦେଇକରି, ଆଉ ବିଜୟନଗରମ ବବୁଲି ନୁ ସିଧା କେସିଙ୍ଗା ଟିଟଲାଗଡ଼ ଆସିଗଲା, ଦେଖିପାରୁଥିବେ। ଟିଟଲାଗଡ଼ ବୋଲେ ତାମାନେ ବୁଝିପାରିଲେ କି ନି? ପୁରୀରୁ ଖୋର୍ଦ୍ଧାରୁ ବାହାରଲା, ଖୋର୍ଦ୍ଧାରୁ ସିଧା ଆମର ବରହମପୁର ଦେଇକରି ବିଜୟନଗରମ, ବିଜୟନଗରମରୁ ବିଶାଖାପାଟଣା ନାଇଁ ଯାଇକରି ସିଧା ଆମର କେସିଙ୍ଗା ରାୟଗଡ଼ା ଟିଟଲାଗଡ଼ ଆଗକେ ଆସିଛି। ହେଲା, ଦେଖିପାରୁଥିବେ, ରାୟପୁର କେ ଇ ଟ୍ରେନ ତାର ସେ ସେମ୍ ରୁଟ୍ ରେ ଯିବା। ନାଗପୁର ଦେଇକରି ଫେର୍ ସେମ୍ ରୁଟ୍ ରେ ଯିବା। ହେଲା, ଇ ଦୁଇ ଟ୍ରେନ୍ ଖାଲି ସେ ରୁଟ୍ ଯିବା। ଆଉ ବାକି ଟ୍ରେନ୍ ମାନେ କେଁ, ଇ ଟ୍ରେନ୍ ମାନେ ଇଟା, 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 ଇ ତିନି ଟ୍ରେନ୍ ଆମର ପୁରୀରୁ ଯେନ୍ ବାହାରୁଛେ, ଦେଖିପାରୁଥିବେ, ପୁରୀରୁ ଯେନ୍ ବାହାରଲା ଇ ଟ୍ରେନ୍ଟା ଖୋର୍ଦ୍ଧା ରୋଡ, ଭୁବନେଶ୍ୱର, ଢେଙ୍କାନାଳ, ଅନୁଗୁଳ, ସମ୍ବଲପୁର, ବରଗଡ଼, ବଲାଙ୍ଗୀର, ଟିଟଲାଗଡ଼। ବୁଝଲେ, ଇଟା ଆମର ବରଗଡ଼, ବଲାଙ୍ଗୀର, ସମ୍ବଲପୁର ଦେଇକରି ବରଗଡ଼, ବଲାଙ୍ଗୀର, ଟିଟଲାଗଡ଼ ଦେଇକରି ଇଟା ଆମେ ଫେର୍ ଯିବା। ହେଲା, ପୁରୀରୁ ଯିବେ ବୋଲେ ଇଟା ପୁରୀ ଆଜମେର ଗୋଟେ ଅଛେ, ଗାନ୍ଧୀଧାମ ଗୋଟେ ଅଛେ, ଅହମ୍ମଦାବାଦ ସୁପରଫାଷ୍ଟ ଗୋଟେ ଅଛେ। ତାପରେ ଇ ଟ୍ରେନ୍ଟା ତ ଅଲଗା ଯାଉଛେ। ଇ ଟ୍ରେନ୍ଟା କେଁ ଆଡୁ ଯାଉଛେ ଦେଖୁନ୍, ଟ୍ରେନ୍ଟା ଦେଖୁନ୍, ଦେଖୁନ୍, ଦେଖିପାରୁଥିବେ, ଇ ପୁରୀ, ଇ ଯେନ୍ ଓଖା ଦ୍ୱାରକା ଯେନ୍ ଯାଉଛେ, ପୁରୀ, ଖୋର୍ଦ୍ଧା, ବାଲୁଗାଁ, ଛତ୍ରପୁର, ବ୍ରହ୍ମପୁର ଦେଇକରି ବିଜୟନଗରମ, ବିଜୟନଗରମ ବିଶାଖାପାଟଣା, ବିଶାଖାପାଟଣା ଇଟା ଯେ ଆମର ଆନ୍ଧ୍ର ଦେଇକରି ସାମଲକୋଟ, ରାଜମୁନ୍ଦ୍ରୀ, ଏଲୁରୁ, ବିଜୟୱାଡ଼ା ଦେଇକରି ୱାରଙ୍ଗଲ, ୱାରଙ୍ଗଲ ରାମାଗୁଣ୍ଡମ, ମାଞ୍ଚିଆଲ, ସିରପୁର। ଇଟା ଇ ରୋଡ ଦେଇକରି ୱାର୍ଦ୍ଧା ବାହାରୁଛେ। ୱାର୍ଦ୍ଧାନୁ ବଡନେରା, ଅକୋଲା, ତାପରେ ଇ ବାଟୁ ସିଧା ଭୁସାବଲ ଦେଇ ଜଲଗାଁव ଦେଇକରି ସିଧା ଆମର ଉଧନା, ଉଧନାନୁ ବଦୋଦରା ଦେଇକରି ଅହମଦାବାଦ, ଅହମଦାବାଦ ସୁରେନ୍ଦ୍ରନଗର, ରାଜକୋଟ, ରାଜକୋଟନୁ ଇଟା ଆମର ଓଖା ଯାଉଛେ, ଦ୍ୱାରକା ଦେଇ ଓଖାକେ ଯାଉଛେ। ଇ ରେଲୱେ ମ୍ୟାପ୍ ରେ ଦେଖେଇଦେମି ମୁଇଁ, ଆମର ଓଖା ଦ୍ୱାରକା କେନ୍ କେନ୍ ଅଛେ ଦେଖେଇଦେମି ମୁଇଁ। ଦେଖିପାରିଲେ, ଏବେ ସମ୍ବଲପୁର ପୁରୀରୁ ଯେନ୍ ବି ଟ୍ରେନ୍ ଯାଉଛେ ସମ୍ବଲପୁର ଆଡୁ, ସମ୍ବଲପୁରରୁ ବରଗଡ଼, ବଲାଙ୍ଗୀର ଦେଇକରି ଯାଉଛେ। ଟିଟଲାଗଡ଼ନୁ ମିଲ ସେ ଦୁଇଟା ଟ୍ରେନ୍ ଯାଉଛେ, ପୁରୀରୁ ବାହାରୁଛେ ସେ ଦୁଇ ଟ୍ରେନ୍, ଇ ଦୁଇ ଟ୍ରେନ୍ ଟିଟଲାଗଡ଼ନୁ, ଇ ଦୁଇ ଟ୍ରେନ୍ ନାଇଁ, ଏଟା ପୁରୀରୁ ଯେନ୍ ବାହାରୁଛେ, ଏଟା ଆମର ଖୋର୍ଦ୍ଧାରୁ ବ୍ରହ୍ମପୁର ଦେଇକରି ଯାଉଛେ, ଏଟା ଟିଟଲାଗଡ଼ ଆଡୁ ଯାଉଛେ। ହେଲା, ବୋଲେ ଆମେ ଟିଟଲାଗଡ଼ରୁ ଯେ ମାରିଦେମା ବୋଲେ, ଟାଇମିଂ କେ ଦେଖିଦେମା। ଦେଖିପାରୁଥିବେ, ଟିଟଲାଗଡ଼ରୁ ଏଟା ଟ୍ରେନ୍ ଅହମଦାବାଦ ଡାଇରେକ୍ଟ। ପୁରା 5:05 କେ ଟିଟଲାଗଡ଼ ବାହାରୁଛେ, 6:15 ପହଞ୍ଚୁଛେ। ତାପରେ ପୁରୀ ଆଜମେର 8:20 ବାହାରୁଛେ, ସକାଲେ 9:30 କେ ପହଞ୍ଚୁଛେ ଆର ଦିନ। 25 ଘଣ୍ଟା ଲେଖାନ୍ ଲାଗୁଛେ। ହଁ, ଅହମଦାବାଦ ତକ୍ ପହଞ୍ଚି ଗଲି, ସିଧା ଆମର ସମ୍ବଲପୁରରୁ ଟିଟଲାଗଡ଼ନୁ ଅହମଦାବାଦ ତକ୍ ପହଞ୍ଚି ଗଲି। ଝାରସୁଗୁଡ଼ା ବି ଅହମଦାବାଦ ପହଞ୍ଚି ଗଲି। ଆମର ଆଡୁ ଡାଇରେକ୍ଟ ରାଜକୋଟ କେ ନେନ ଟ୍ରେନ୍, ଟିଟଲାଗଡ଼ ଆଡୁ ରାଜକୋଟ କେ ଟ୍ରେନ୍ ଦେଖଉଛେ ନେନ। ବୋଲେ ଆମେ ଏଟା ଅହମଦାବାଦ ପହଞ୍ଚିଗଲା, ଅହମଦାବାଦନୁ ରାଜକୋଟ କି, ଅହମଦାବାଦନୁ ରାଜକୋଟ ଦେଖମା, ADI ହଉଛେ ଅହମଦାବାଦପୁର ରାଜକୋଟ। ରାଜକୋଟ ଦେଖମା, ଦେଖବ ଯଦି ଅହମଦାବାଦ ଆମେ ସକାଲେ 6:30, 7 ବଜେ ପହଞ୍ଚିଗଲା। ତାପରେ ତାର ପରେ ଅଛେ ଅହମଦାବାଦ ରାଜକୋଟ କେ ଯିବାର କେ ହେଲେ ଅହମଦାବାଦନୁ ପହଲା ଆମେ ଡାଇରେକ୍ଟ ଦେଖମା ଭେରାଭାଲ କି, ଭେରାଭାଲ ଯଦି ନି ହେଲା ବୋଲେ ତାପରେ ରାଜକୋଟ ଦେଖମା। ଅହମଦାବାଦରୁ ଭେରାଭାଲ ଦେଖମା ବୋଲେ ଡେଲି ଟ୍ରେନ୍, କେନ୍ କେନ୍ଟା ଅଛେ ଡେଲି ଟ୍ରେନ୍, ଦେଖିପାରୁଥିବେ, ଏଟା ଗୋଟେ ଅଛେ ଡାଇରେକ୍ଟ ରାତି 10:15 କେ ସୌରାଷ୍ଟ୍ର ଜନତା ଏକ୍ସପ୍ରେସ ଅଛେ। ଆମେ ତ ପହଞ୍ଚି ସକାଲେ 6 ବଜେ ଆଡ଼େ, ହେଲା, ବୋଲେ ସକାଲେ ଆମେ 6 ବଜେ ପହଞ୍ଚି ଗଲେ 6 ବଜେ ପରେ 8 ବଜେ ଆମେ ଦେଖମା। 8 ବଜେ କେନ୍ ଟ୍ରେନ୍ ଅଛେ? ଦେଖିପାରୁଥିବେ, ଭେରାଭାଲ ଏକ୍ସପ୍ରେସ ଗୋଟେ ଅଛେ, ଏଟା ଯାଉଛେ ରବିବାର, ସୋମବାର, ବୁଧବାର, ଗୁରୁବାର, ଶୁକ୍ରବାର, ସପ୍ତାହକେ 5 ଦିନ ଯାଉଛେ ଟ୍ରେନ୍। ଏ ଟ୍ରେନ୍ ରେ ଯିବେ ବୋଲେ 8:10 କେ, ବେଲବୁଡ଼ା 5:25 କେ ଭେରାବଲ ସୋମନାଥ ଯେନ୍ଟା ଅଛେ, ସୋମନାଥ ଷ୍ଟେସନ, ଭେରାବଲ ଷ୍ଟେସନ କେ ପହଞ୍ଚି ପାରବେ। ଏଟା ତାରପରେ ଅଛେ ଆଉ ଗୁଟେ ଭେରାବଲ ଏକ୍ସପ୍ରେସ ଅଛେ, 8:10 କେ ଏଟା ଛାଡୁଛେ ଅହମଦାବାଦରୁ, 5:25 କେ ଏଟା ବେଲବୁଡ଼ା ପହଞ୍ଚି ପାରବେ। ଆମର ଟ୍ରେନ୍ ତ 6 ବଜେ ପହଞ୍ଚିବା, 6 ବଜେ ପରେ 2 ଘଣ୍ଟା ଟାକି ଦେବେ, ଏ ଟ୍ରେନ୍ ମାନକୁ ସିଧା ପଲେଇ ଯିବେ ବୋଲେ ସିଧା ଆମର ସୋମନାଥ କେ ପହଞ୍ଚିଯିବେ। ତାପରେ ସୋମନାଥରେ ରାତିରେ ରହିବାର ପଡ଼ବା। ତାପରେ ତାରପରେ ଟାକବେ ବୋଲେ ରାତିକା ଡାଇରେକ୍ଟ ଟ୍ରେନ୍ ଅଛେ ସୌରାଷ୍ଟ୍ର ଜନତା ଏକ୍ସପ୍ରେସ 10:15ରୁ, ରାତିକା 10:30 କେ ସକାଲେ ପହଞ୍ଚିବେ, ହେଲା। ତାପରେ ଏନ୍ତା କିଛି ଅଛେ, ବନ୍ଦେ ଭାରତ ବି ଅଛେ, ଭେରାବଲ ବନ୍ଦେ ଭାରତ ଏକ୍ସପ୍ରେସ ସାବରମତୀରୁ ବାହାରୁଛେ ଏଟା, ଭେରାବଲ ଜଙ୍କସନ କେ, ଏଟା ଖାଲି ଗୁରୁବାର ଛାଡ଼ି ସବୁଦିନ ଯାଉଛେ। ତାପରେ ରାତିକା, ରାତି ଗଲା ଆମ୍ବିଲ ରୋଡ ନୁ ଭେରାବଲ ଜଙ୍କସନ କେ ସକାଲେ 11:05 କେ ଭେରାବଲ ଇଣ୍ଟରସିଟି ଏକ୍ସପ୍ରେସ ଅଛେ, ବେଲବୁଡ଼ା 7:30 କେ ପହଞ୍ଚବା ଏଟା ଭେରାବଲ କେ। ଦେଖିପାରିଲେ, ଅହମଦାବାଦ ନୁ ଭେରାବଲ ଡାଇରେକ୍ଟ ଆମର ସୋମନାଥ କେ ଇ ଟ୍ରେନ୍ ମାନେ ସେ ଅଛେ। ଆମର ଯେନ୍ ଯାଉଛେ ଝାରସୁଗୁଡ଼ା ନୁ ଯାଉନ୍ କି ବଲାଙ୍ଗୀର ଯାଉନ୍ କି ସମ୍ବଲପୁର ଯାଉନ୍ କି ଆମର ପୁରୀରୁ ଯାଉନ୍ କି ଟିଟଲାଗଡ଼ ଯେନ୍ ବି ଯାଉନ୍, ସକାଲେ ଏଟା 6, 7, 8 ବଜେ ଭିତରେ ପହଞ୍ଚି ସବୁ ଟ୍ରେନ୍। ତାରପରେ ଏଇ ଟ୍ରେନ୍ ମାନେ ଦେଖମା ଏଟା ମାନେ ଦୁଇ ଦୁଇଟା ଅହମଦାବାଦ ନୁ ଭେରାବଲ ତକ୍। ଆର୍ ଏଇ ଟ୍ରେନ୍ ମାନେ ଯଦି ବି ବାଇଚାନ୍ସ ବି କ୍ୟାନସେଲ ବି ହେଇଗଲା କି ନାଇଁ ହେଇଗଲା ବୋଲେ ତାରପରେ ଦେଖିବ ବୋଲେ ରାଜକୋଟ ଦେଖମା। ରାଜକୋଟ ଦେଖମା, ରାଜକୋଟ ଦେଖମା ବୋଲେ ଦେଖି ପାରୁଥିବେ କେତେଟା ଟ୍ରେନ୍ ଯାଉଛେ। ଏଟା ଆମେ 8 ବଜେ ପରେ ଦେଖମା, 8 ବଜେ ପରେ ଦେଖମା, ସକାଲେ ଆମେ 6 ବଜେ ପରେ ପହଞ୍ଚିମା ନାଇଁ। ବୋଲେ ଏଟା ଦେଖି ପାରୁଥିବେ 7:50 AM କି ଗୁଟେ ଅଛେ, ଏଟା ରବିବାର ଦିନ ଆରୁ ମଙ୍ଗଳବାର ଆର୍ ଶୁକ୍ରବାର ଯାଉଛେ, 3 ଦିନ ଯାଉଛେ। ଏଟା 7:50 ରେ ଯିବେ ବୋଲେ 12 ବଜେ ତକ୍ ପହଞ୍ଚି ଯିବେ ରାଜକୋଟ କି। ରାଜକୋଟ ନେ ଫେର୍ ଅଲଗା ଗୁଟେ ଟ୍ରେନ୍ ଦେଖମା, 12 ବଜେ ତକ୍ ରାଜକୋଟ ପହଞ୍ଚିଲେ। ତାପରେ ଭେରାବଲ ଏକ୍ସପ୍ରେସ ଗୁଟେ ଅଛେ, ଏଟା 8 ବଜେ ଅଛେ, ଏଟା ଯାଉଛେ ମଙ୍ଗଳବାର ଆରୁ ଶନିବାର ଯାଉଛେ। ତାପରେ ପୋରବନ୍ଦର କବିଗୁରୁ ଯେନ୍ ଯାଉଛେ, ଏଟା ବି ଦେଖେଇଦେମି, ଆମର ଝାରସୁଗୁଡ଼ା ଡାଇରେକ୍ଟ ଯାଉଛେ। ଝାରସୁଗୁଡ଼ା ଯେନ୍ ଟ୍ରେନ୍ ଯିବେ ଡାଇରେକ୍ଟ ପଲେଇ ଯିବେ ରାଜକୋଟ କେ। ଅହମଦାବାଦ ଅଟକିବାର ନାଇଁ ପଡ଼େ, ରାଜକୋଟ ନୁ ସାଇଡ୍ କେ ଚେଞ୍ଜ ହେଇଦେବି। ହେଲା, ତ ଏନ୍ତା କିଛି ଆମର ବେଲବୁଡ଼ା କେ ଯଦି ଦେଖିବେ ବୋଲେ ବେଲବୁଡ଼ା କେ ଜାମନଗର ଇଣ୍ଟରସିଟି ଗୁଟେ ଏକ୍ସପ୍ରେସ ଅଛି, ଅହମଦାବାଦ ନୁ ସିଧା ଯାଉଛେ 5:30 ରେ, 9:44 କେ ରାଜକୋଟ ପହଞ୍ଚିବା। ରାଜକୋଟ ରୁ କେନ୍ କେନ୍ ଟ୍ରେନ୍ ଅଛେ ଭେରାବଲ କେ ଦେଖମା, କେତେବେଲେ ଯାଉଛେ ଯେ। ରାଜକୋଟ ଭେରାବଲ ଦେଖମା ବୋଲେ, ଦେଖିପାରୁଥିବେ, ଏଟା ହଉଛେ ଓଖା ଭେରାବଲ ଏକ୍ସପ୍ରେସ, ଏଟା ରାତି 1:10 କି, ଏଟା ପହଞ୍ଚିବା ସକାଲେ 5:15 କି। ଆମର ସକାଲେ 8 ବଜେ ପରେ ଦେଖମା, ଦେଖିପାରୁଥିବେ ପ୍ୟାସେଞ୍ଜର ଯାଉଛେ ରାଜକୋଟ ଭେରାବଲ ପ୍ୟାସେଞ୍ଜର ସକାଲେ 8 ବଜେ, 12:40 ପହଞ୍ଚିବା। ତାପରେ 9:36 କି ବନ୍ଦେ ଭାରତ ଏକ୍ସପ୍ରେସ ଅଛେ, ତାପରେ 11:17, 11:40 କି ଅଛେ, ବୁଧବାର ଦିନ ଗୁଟେ ଯାଉଛେ, ଏଟା ଗୁଟେ ଶୁକ୍ରବାର ଦିନ 11:17 ଗଲେ 3:35 କେ ପହଞ୍ଚିବେ, 11:40 କେ ଗଲେ 4:20 ପହଞ୍ଚିବେ, ପୁନେ ଭେରାବଲ ଏକ୍ସପ୍ରେସ ମାନେ ଏଟା। ତାପରେ ଆଉ ଗୁଟେ ଅଛେ 12:36 କି ବେଲାକେ, ଏଟା ଯାଉଛେ ଆମର ମଙ୍ଗଳବାର ଦିନ ଯିବେ ବେଲେ, ମଙ୍ଗଳବାର ଶନିବାର ଯାଉଛେ 2 ଦିନ। ତାପରେ ଆଉ ଗୁଟେ ଟ୍ରେନ ବେଲବଡା ଯାଉଛେ, ପ୍ୟାସେଞ୍ଜର ଟ୍ରେନ, ରାଜକୋଟ ଭେରାବଲ ପ୍ୟାସେଞ୍ଜର। ଇ ଟ୍ରେନ ଯିବେ ବେଲେ 6:20 କେ ଯଦି ରାଜକୋଟ ବସବେ ବେଲେ, ଏଟା 10:50 କେ ଭେରାବଲ କେ ପହଞ୍ଚିବା। ଆମର ଆଡୁ ଯେନ୍ ଆଉ ଗୁଟେ ଯେନ୍ ନାଇଁ ଯାଉଛେ କି ଆମର ଟ୍ରେନ ଯେନ୍ ଆଉ ଗୁଟେ ମୁଇଁ ଦେଖେଇଥିଲି, 12:50 କେ ପହଞ୍ଚୁଛେ ରାଜକୋଟ ତ। ହେଲା, ରାଜକୋଟ ତ 12:50 କେ ଯଦି ପହଞ୍ଚି ପାରବେ, 5-6 ଘଣ୍ଟା ଯଦି ଟାକରି ପାରବେ ବେଲେ, 3 ବଜେ ତ ଗୁଟେ ଇଣ୍ଟରସିଟି ଅଛେ, ଇନ ବି ଯାଇ ପାରବେ। ଆର୍ ରାତି ଡେଲି ଟ୍ରେନ ଯେନ୍ଟା ମୁଇଁ କହୁଛେ, 3 ବଜେ ଗୁଟେ ଡେଲି ଟ୍ରେନ, ଇନୁ ଯାଇ ପାରବେ ରାଜକୋଟ ନୁ, ତାପରେ ଇନ ବି ଯାଇ ପାରବେ। 100, 145 ଟଙ୍କା ସ୍ଲିପର ରେ, ପ୍ୟାସେଞ୍ଜର 100 ଟଙ୍କା, ସ୍ଲିପର 145 ଟଙ୍କା, ଏନ୍ତା କିଛି ଅଛେ। ହେଲା, ନିଜର ଟ୍ରେନ ହିସାବେ ଯାଇ ପାରବେ, ନିଜର ଟ୍ରେନ କେତେବେଲେ ପହଞ୍ଚିବା ଯେ ସେ ହିସାବେ। ତାପରେ ଆମର ରାଜକୋଟ ଭେରାବଲ କେ ଟ୍ରେନ ଦେଖିକରି ଇ ରୁଟ ରେ ଯାଇ ପାରବେ। ହେଲା, ରେଲୱେ ବି ଦେଖିଲେ, ଟ୍ରେନ ଟାଇମ ଟେବୁଲ ବି ଦେଖିଲେ, ଅହମ୍ମଦାବାଦ ନୁ ଆମର ପୁରୀ କେ କେନ୍ ଟ୍ରେନ ଯାଉଛେ, ଝାରସୁଗୁଡ଼ା ନୁ ଅହମ୍ମଦାବାଦ କେନ୍ ଟ୍ରେନ ଯାଉଛେ, ଆର୍ ଆମର ଟିଟଲାଗଡ଼ ନୁ ଅହମ୍ମଦାବାଦ କେନ୍ ଟ୍ରେନ ଯାଉଛେ, ଅହମ୍ମଦାବାଦ ନୁ ରାଜକୋଟ କେନ୍ ଟ୍ରେନ ଯାଉଛେ, ରାଜକୋଟ ନୁ ଭେରାବଲ କେନ୍ ଟ୍ରେନ ଯାଉଛେ, ସବୁ ଟାଇମ ଟେବୁଲ ଦେଖି ପାରଲେ, ଆର୍ ରେଲୱେ ମ୍ୟାପ୍ ରେ ବି ଦେଖି ପାରଲେ। ତ ଏନ୍ତା କିଛି ଆମର ରେଲୱେ ମ୍ୟାପ୍ ଆଉ ସୋମନାଥ ଜ୍ୟୋତିର୍ଲିଙ୍ଗ ଦର୍ଶନ କରି ଯାଇ ପାରବେ ଇ ଟ୍ରେନ ମାନକୁ ଯଦି ଯିବେ ବୋଲେ, ହେଲା। ନିଜର ସୁବିଧାରେ ନିଜର ହିସାବେ ଯିବେ, ସ୍ଲିପର କାଟବେ କି ଲୋକାଲ ରେ ଯିବେ କି AC ରେ କାଟବେ କି କେନ୍ତା କାଣା କାଟବେ, ନିଜର ପଇସା ଅନୁଯାୟୀ ନିଜର ବଜେଟ ହିସାବେ ଟିକେଟ କାଟିକରି ଯାଇ ପାରବେ। ଆମେ ଟ୍ରେନ ମାନେ ସବୁ ଦେଖେଇଦେନୁ, ଇ ଟ୍ରେନ ରେ ଯିବେ ବୋଲେ। ତ ଇ ଟ୍ରେନ ମାନକୁ ଯାଇକରି ସୋମନାଥ ଜ୍ୟୋତିର୍ଲିଙ୍ଗ ଦର୍ଶନ କରି ପାରବେ। ତ ଆମେ ଦେଖେଇଦେନୁ ସବୁ ଟ୍ରେନ ମାନେ କେତେବେଲେ କେନ୍ ଟ୍ରେନ ଯାଇ ଟାଇମ ଟେବୁଲ। ତ ଯଦି ଭିଡିଓ ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.